ହାଇ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନକେ ବହୁତ ବହୁତ ସ୍ୱାଗତ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ବଢ଼ିଆ ଅଛୁଁ। ଆଶା କରୁଛୁଁ ଆପଣମାନେ ବି ବହୁତ ଭଲସେ ଥିବେ। ତ ଆସନ୍ ଦେଖମା ଆଜି ଆମେ କାଣା ବନଉଛୁଁ। ଆଜି ବନଉଛୁଁ ଆମେ ଚିଙ୍ଗୁଡ଼ି ଆଳୁ ତରକାରୀ। ତ ତାର୍ ଲାଗି କାଣା କାଣା ଦରକାର ଯେ ଆସନ୍ ଦେଖମା। ତ ଇଟା ଫାର୍ଷ୍ଟ ଆମେ ଚିଙ୍ଗୁଡ଼ିକେ ଭଲସେ ଧୁଇକିନା ଇଟା ଗୁଟେ ବାଉଲ୍ନେ ରଖିଛୁଁ। ଆଉ ତାପରେ ଇନେ ନୁନ୍, ହଲ୍ଦି ଆଉ ମର୍ଚି ଇଟା ଟିକେ ଗୁଳେଇକିନା ରଖିଦେମା। ତାପରେ ଇଟା ଭଲସେ ଗୁଳେଇ ଗୁଳାକିନା ଇଟା ଭଲସେ ଚିଙ୍ଗୁଡ଼ି ସାଙ୍ଗେ ଇଟା ଯେତେବେଲେ ନୁନ୍ ହଲ୍ଦି ମିଶିଯିବା, ତାପରେ ଇଟାକେ ଆମେ 10-15 ମିନିଟ୍ ଲାଗି ଢାବିକିନା ରଖିଦେମା। ଦେଖନ୍, ଗୁଳେଇ ସାରିଲା ପରେ ଇଟା ତାର କଲର୍ କେନ୍ତା ଦିଶଛେ। ଇଟା ଆମେ ଅଧା କେଜି ଚିଙ୍ଗୁଡ଼ି ନେଇଛୁଁ। ଇଟା ଅଧା କେଜି ସିନା ଦିଶଛେ, ବାକି ଇଟା ଭାଜି ଦେଲା ପରେ କେତେ କମ୍ ହେଇଯିବା ଦେଖବେ। ତାପରେ ଇଟା ଆମେ ତରକାରୀ କର୍ମା, ତ ତାର୍ ଲାଗି ଇଟା କାଣା କାଣା ନେଇଛୁଁ ଯେ ଦେଖନ୍, ଦୁଇଟା ବଡ଼ ବଡ଼ ପିଆଜ ନେଇଛୁଁ, ଆଉ ଟମାଟୋ ବି ଦୁଇଟା ନେଇଛୁଁ, କଞ୍ଚା ମରିଚ ଦୁଇଟା, ଆଉ ଲେସୁନ୍, ଅଦା, ତେଜପତର ଦୁଇଟା, ଆଉ ଲବଙ୍ଗ, ଇଲାଇଚି, ଗୋଲମରିଚ, ଇଟା ସବୁ ନେଇଛୁଁ। ତ ଲେସୁନ୍ ଦେଖନ୍, ଇଟା ଚୋପା ଟିକେ ଟିକେ ଛଡ଼ା ହେଇଛେ, ବେଶୀ ବି ନାଇଁ ଛଡ଼େଇବେ। ତାପରେ ଇଟା ଗ୍ରାଇଣ୍ଡିଙ୍ଗ କରବା ଲାଗି ଇଟା ଆମେ ଅଦା, ଲେସୁନ୍ ଆଉ ପିଆଜ କେତେଟାକେ ପକେଇକିନା ଇଟା ତାର୍ ପେଷ୍ଟ ଗୁଟେ ବନେଇମୁ। ପେଷ୍ଟ ବନେଇ ସାରିଲା ପରେ କାଣା କର୍ମା ଯେ ଦେଖନ୍, ଫାର୍ଷ୍ଟ ଗ୍ୟାସ୍ ଅନ୍ କର୍ମା, ତାପରେ ଗୁଟେ ଇଟା ତାୱା କି କଡ଼େଇ ଯାହା ବି ନେଇ ପାରବେ। ତ ଆମେ ଇଟା ତାୱା ଗୁଟେ ନେଇଛୁଁ ଆଉ ଇନେ ସୋରଷ ତେଲ୍ ଟିକେ ଦେଇଛୁଁ। ସୋରଷ ତେଲ୍ କାଁ ହେଲେ ନେଇଛୁଁ କି ଆମର୍ ନନଭେଜର ଯେନ୍ ସ୍ମେଲଟା ଥିସି, ସେ ସ୍ମେଲଟା ନାଇଁ ରହେ ବୋଲିକିନା ସୋରଷ ତେଲ୍ ଏଟା ୟୁଜ୍ କରିଛୁଁ। ତାପରେ ଦେଖନ୍, ଏଇଟା ତାୱା ଗରମ ହେଇଗଲାନା। ତାପରେ ଆମେ ଯେନ୍ ଚିଙ୍ଗୁଡ଼ିକେ ଏଇଟା ମ୍ୟାରିନେଟ୍ କଲା ପରେ ରଖିଥିଲୁ, ତାକେ ଏଇଟା ଗୁଟେ ଗୁଟେ କରିକିନା ଏବେ ତାୱାନେ ଭାଜମା। ତ ଦେଖନ୍, ଏଇଟା ଆମେ ଏବେ ଗୁଟେ ଗୁଟେ କରିକିନା ଏଇଟା ଭାଜି ଦେଉଛୁଁ। ଭାଜି ହେଇ ସାରିଲା ପରେ ଦେଖବେ, ଚିଙ୍ଗୁଡ଼ି ଯେତେ ବଡ଼ ଦିଶଛେ, ଭାଜି ହେଇ ସାରିଲା ପରେ କେତେ ସାନ୍ ସାଇଜ୍ ଦିଶିଗଲାନା। ଇଟା ଦେଖନ୍, ଚିଙ୍ଗୁଡ଼ି କେନ୍ତା ଲମ୍ବା ଲମ୍ବା ଦିଶୁଥିଲା, ଭାଜି ହେଇଗଲା କି କେନ୍ତା ଗୋଲ ଗୋଲ ହେଇଗଲାନା। ଭାଜି ହେଇଗଲା ପରେ ଦେଖନ୍, ତାର୍ କଲର୍ କେତେ ସୁନ୍ଦର ଦିଶଛେ। ତାପରେ ଇଟା କାଣା କର୍ମା, ଗୁଟେ ସାଇଡ଼୍ ଭାଜି ହେଇଗଲା ତ ଆଉ ଗୁଟେ ସାଇଡ଼୍କେ ଆମେ ଇଟା ଉଲ୍ଟେଇ ଦେଇଛୁଁ। ଯେତେବେଳେ ଦୁଇ ସାଇଡ଼୍ ପୁରା ଭାଜି ହେଇଯିବା, ତାପରେ ଆମେ ଇଟାକେ କାଢ଼ିଦେମା। ଦେଖନ୍, ଭାଜି ହେଇ ସାରିଲା ପରେ ତାର୍ କଲର୍ ଦେଖନ୍ କେତେ ବଢ଼ିଆ ଦିଶଛେ। ବେଶୀ ପୁଡ଼ଲା ପତେ ନାଇଁ ଭାଜୁଁ, ଟିକେ ବ୍ରାଉନ୍ କଲର୍ର ହେଇଗଲା ପତେ ଇଟା ଭାଜିଦେମା ଭଲସେ। ଚିଙ୍ଗୁଡ଼ିକେ ହାଇ ଫ୍ଲେମ୍ କରିକିନା ନାଇଁ ଭାଜବେ, ଟିକେ ମିଡ଼ିୟମ୍ ଫ୍ଲେମ୍ କରିକିନା ଭାଜବେ। ଦେଖନ୍, ଆମର ଚିଙ୍ଗୁଡ଼ିଟା ଦୁଇ ସାଇଡ଼୍ ପୁରା ଭଲସେ ଭାଜି ହେଇଯାଇଛେ। ତାପରେ ଏଇଟାକେ ଆମେ ଏବେ ଗୁଟେ ପ୍ଲେଟ୍ରେ ଗୁଟେ ଗୁଟେ କରିକିନା ଏଇଟା କାଢ଼ିଦେମା। ଦେଖନ୍, ତାର କଲର୍ ବି କେତେ ବଢ଼ିଆ ଦିଶଛେ, ପୁରା ଦୁଇ ସାଇଡ଼୍ ପୁରା ଭଲସେ ଭାଜି ହେଇଛେ। ଦେଖନ୍, ତାର କଲର୍ଟା ବି କେତେ ବଢ଼ିଆ ଦିଶଛେ, ଆଉ କେତେ ସାନ୍ ସାନ୍ ହେଇଗଲା କି ନାଇଁ ଦେଖନ୍। ଚିଙ୍ଗୁଡ଼ିଟା ରେଡ଼ି ହେଇଗଲା। ତାପରେ ଏଇଟା ଆମେ କାଣା କର୍ମା ନା ତରକାରୀ ବସେମା। ତ ତରକାରୀ ବସେଇବା ଲାଗି ଆମେ ଏଇଟା କାଣା କରିଛୁଁ, ଗୁଟେ କଡ଼େଇ ଗୁଟେ ନେଇଛୁଁ। ତାପରେ ସୋରଷ ତେଲ୍ ଏଇଟା 3ରୁ 4 ଚାମଚ ଦେଇଛୁଁ ଏଇଟା। ତେଲ୍ ଇଟା ଗରମ ହେଇଗଲାନା, ତାପରେ ଏଇଟା ଆମେ ତେଜପତର, ଯେନ୍ ଖାଡ଼ା ମସଲା, ସବୁ ଶୁଖା ମସଲା ଏଇଟା ରଖିଥିଲୁ, ତାପରେ ଏଇଟା ଗୁଟେ ଗୁଟେ କିନା ଏଇଟା ଦେଇଦେଲୁ। ଆଉ କଞ୍ଚା ମର୍ଚି ଆଉ ଜିରା ଏଇଟାକେ ଦେଇକିନା ଏବେ ଭଲସେ ଭାଜମା। ତାପରେ ଟିକେ ଭାଜି ହେଲା ପରେ ପିଆଜ ଆମେ ଯେନ୍ କାଟିକିନା ରଖିଥିଲୁ, ସେ ପିଆଜକେ ଏଇଟା ପକେଇଦେଲୁ। ପିଆଜ ଆମେ ଏଇଟା ଦୁଇଟା ନେଇଛୁଁ, ବଡ଼ ବଡ଼ ଦୁଇଟା ପିଆଜ। ତାପରେ ଏଇଟା ଆମେ ତାକେ ଭଲସେ ଏଇଟା ଭାଜମା ପିଆଜକେ। ଏଇଟାକେ ଆମେ ପୁରା ପିଆଜ ଲାଲ ହେଲା ପତେ ଏଇଟା ଭାଜୁଥିମା। ଦେଖନ୍, ପିଆଜର କଲର୍ ବି ଧୀରେ ଧୀରେ ଏଇଟା ଲାଲ ହେଇଗଲାନା। ତାପରେ ଆମେ ଯେନ୍ ଅଦା, ଲେସୁନ୍, ପିଆଜ ଏଇଟା ବାଟିକିନା ରଖିଥିଲୁ, ସେଟାକେ ଆମେ ଏବେ ଦେଇଦେମା। ତାପରେ ଏଇଟାକେ ଭଲସେ ଘାଣ୍ଟି ଦେମା, ଯେନ୍ତିକି ପିଆଜ ଆଉ ଏଇଟା ତାର ପେଷ୍ଟଟା ଯେନ୍ତି ନାଇଁ ଲାଗେ। ତ ଭଲସେ ଏଇଟା ଭାଜି ହେଇ ସାରିଲା ପରେ ତାପରେ ଆମେ ଏନେ ହଳଦୀ ଗୁଣ୍ଡ ଆଉ ମର୍ଚି ଗୁଣ୍ଡ ଦେଇଦେମା। ହଳଦୀ ଗୁଣ୍ଡ ଆମେ ଏନେ 1 ଚାମଚ ଦେଇଛୁଁ ଆଉ ମର୍ଚି ଗୁଣ୍ଡ ବି ଏନେ 1 ଚାମଚ ପକେଇକିନା ଏଇଟାକେ ଆମେ ଏବେ ଭଲସେ ଭାଜି ଦେମା। ଏଇଟା ଭଲସେ ଭାଜି ହେଇଗଲା ପରେ ଆମେ ଟମାଟୋ ଯେନ୍ ଦୁଇଟା ନେଇଥିଲୁ, ସେଟାକେ ଆମେ ଏଇଟା ଗ୍ରାଇଣ୍ଡିଙ୍ଗ କରିଦେଇଛୁଁ। ତାପରେ ଏଇଟାକେ ଆମେ ଭଲସେ ଘାଣ୍ଟି ଦେମା। ଟମାଟୋକେ ଗ୍ରାଇଣ୍ଡିଙ୍ଗ କଲେ ବି ହେସି, ଆଉ ଗୋଟା କାଟିକିନା ପକେଇଲେ ବି ହେସି। ତ ଗ୍ରାଇଣ୍ଡିଙ୍ଗ କରିକିନା ଦେଲେ କାଣା ହେବା କି ଗ୍ରେଭିଟା ଟିକେ ମୋଟା ହେବା କି ନାଇଁ, ତ ସେଥିଲାଗି ଆମେ ଏଇଟା ଗ୍ରାଇଣ୍ଡିଙ୍ଗ କରିକିନା ଦେଇଛୁଁ। ତାପରେ ଏଇଟା ଭଲସେ ଘାଣ୍ଟିକିନା ପ୍ଲେଟ୍ ଗୁଟେ ଢାବି ଦେଇଛୁଁ। ଏବେ ଆମେ ଦେଖମା ଆମର ମସଲା ହେଲା ନା କି ନାଇଁ। ତ ତ ଏଇଟାକେ ଭଲସେ ଆମେ ଏଇଟା ଘାଣ୍ଟୁଥିମା, ନାଇଁ ହେଲେ କାଁ ହେବା କି ଏଇଟା ତଳେ ଲଟକି ଯିବା। ତ ହେଥିର୍ଲାଗି ଆମେ ଏଇଟାକେ ଘାଣ୍ଟୁଥିମା। ଦେଖନ୍, ଆମର୍ ମସଲା ବି ଭଲସେ କଷି ହେଇଗଲାନା। ତ ଆମେ ଏନେ ଲୁନ୍ ଟିକେ ଦେଇଦେମା। ଆମେ ଏନେ 1 ଚାମଚ ଲୁନ୍ ଦେଇଛୁଁ। ଏଇଟା ନୁନ୍ ଦେଇ ସାରିଲା ପରେ ତାକେ ଆମେ ଢାପିଦେମା। ତାପରେ ଏଇଟା ମସଲା ଏଇଟା ଲଟକି ଯିବା ପରେ ଆମେ ଏଇଟା ପାଣି ଟିକେ ଦେଇ ଦେଇଛୁଁ। ପାଣି ଦେଇ ସାରିଲା ପରେ ଏଇଟାକେ ଆମେ ଏବେ ଭଲସେ ଘାଣ୍ଟି ଦେମା। ମସଲା ଟିକେ କଷି ହେବାକେ ଟାଇମ୍ ଲାଗ୍ସି। ତ ଦେଖନ୍, ଆମ ମସଲା ବି ଏବେ ରେଡ଼ି ହେଇଗଲାନା। ଆଉ ଆମର୍ ଚ୍ୟାନେଲ୍ରେ ଯିଏ ଯିଏ ନୂଆ ଅଛନ୍, ସେମାନେ ଟିକେ ସବସ୍କ୍ରାଇବ୍ କରିଦେବେ। ଏନ୍ତା ନୂଆ ନୂଆ ରେସିପି ଆଉ ସେୟାର କରମୁ। ତ ଦେଖନ୍, ଏଇଟା ଆମର ମସଲା ବି ପୁରା ଭଲସେ କଷି ହେଇଗଲାନା। ଏନେ ଆମେ ଚିଙ୍ଗୁଡ଼ି ସାଙ୍ଗେ ଆଳୁ ବି ଦୁଇଟା ପକେଇଛୁଁ। ଆଳୁକେ ଆମେ କାଁ କରିଛୁଁ ନା, ଫାର୍ଷ୍ଟ ଆମେ ସିଝେଇ ଦେଇଛୁଁ, ଆଉ ସିଝେଇ ସାରିଲା ପରେ ଏନେ ଆମେ ତାୱାରେ ତେଲ୍ ଟିକେ ଦେଇକିନା ଏଇଟା ଭାଜି ଦଉଛୁଁ। ହେନ୍ତି ଡାଇରେକ୍ଟ ଭାଜିଲେ ବି ହେବା ଯେ, ଆଳୁ ଟିକେ ନାଇଁ ସିଝେଇକି ନାଇଁ, ତ ସେଥିଲାଗି ଆମେ ଆଗ ସିଝେଇ ଦେଇଛୁଁ, ଆଉ ତାପରେ ଏଇଟାକେ ତାୱାରେ ପକେଇକିନା ଏଇଟା ଭାଜି ଦେଇଛୁଁ। ଏନେ ଆମେ ଆଳୁରେ ମର୍ଚି ଗୁଣ୍ଡ ଟିକେ ଆଉ ଲୁନ୍ ଟିକେ ଦେଇଛୁଁ। ଆଳୁ ଦେଖନ୍, ଏଇଟା ଭଲସେ ଭାଜି ହେଇଗଲାନା। ତାପରେ ଏଇଟାକେ ଆମେ ଏବେ ଆଳୁକେ କାଢ଼ିଦେମା ଗୁଟେ ପ୍ଲେଟ୍ରେ। ଆପଣମାନେ ବି ଘରେ ଥରେ ଏନ୍ତି ଷ୍ଟାଇଲ୍ରେ ବନନ୍, ଭଲ୍ ଲାଗ୍ବା। ତାପରେ ଇ ଭାଜଲା ଚିଙ୍ଗୁଡ଼ି ଆଉ ଆଳୁକେ କାଣା କର୍ମା ନା, ଏନେ ଆମର୍ ଯେନ୍ ମସଲା କଷେଇକିନା ରଖିଥିଲୁ, ତାପରେ ଏନେ ଦେଖନ୍, ଆମର୍ ମସଲା ବି କେତେ ବଢ଼ିଆ ସେ ପୁରା କଷି ହେଇଯାଇଛେ। ତାପରେ ଏନେ ଆଳୁ ଆଉ ଚିଙ୍ଗୁଡ଼ିକେ ଏଇଟା ଭାଜଲାଟା ଏନେ ପକେଇଦେଲୁ। ଏଟାକେ ଆମେ ଏବେ ମସଲା ସାଙ୍ଗେ ଭଲସେ ଘାଣ୍ଟି ଦେମା। ଆଉ ଚିଙ୍ଗୁଡ଼ି ଆଉ ଆଳୁ ଯେତେବେଳେ ମସଲା ସାଙ୍ଗେ ପୁରା ଭଲସେ କଷି ହେଇଯିବା, ତାପରେ ଆମେ ଏନେ ପାଣି ଟିକେ ଦେଇଦେମା। ତ ବେଶୀ ପାଣି ନାଇଁ ଦେମା, ବେଶୀ ପାଣି ଦେଲେ ପୁରା ଝୋଲ୍ ହେଇଯିବା, ତ ଭଲ୍ ନାଇଁ ଲାଗେ। ଆମେ ଏନେ କମ୍ ପାଣି ଦେଇଛୁଁ। ଚିଙ୍ଗୁଡ଼ି ଟିକେ ସିଝବାକେ ଟାଇମ୍ ଲାଗ୍ବା କି ନାଇଁ। ଇଟାକେ ଏବେ ଆମେ କାଣା କର୍ମା ନା, ଫୁଟବାକେ ଟିକେ ଛାଡ଼ିଦେମା। ତ ଇଟା ଭଲସେ ଯେତେବେଳେ ଫୁଟବା, ଦେଖନ୍, ଆମର ତରକାରୀ ବି କେତେ ବଢ଼ିଆ ପୁରା ଫୁଟି ବସଲାନା। ତ ତାପରେ ଆମେ ଏବେ ଧନିଆ ପତ୍ର ଟିକେ ଚୁନ୍ ଚୁନ୍ କରିକିନା କାଟିକିନା ରଖିଥିଲୁ, ଆଉ ଚିକେନ୍ ମସଲା ହଉ କି ଗରମ ମସଲା, ଯାହା ବି ଆପଣଙ୍କ ପାଖେ ଥିବା, ସେଟା ଟିକେ ପକେଇଦେମା। ତ ଆମ ପାଖେ ଏଇଟା ଚିକେନ୍ ମସଲା ଥିଲା, ଆମେ ଏଇଟା ଚିକେନ୍ ମସଲା ଟିକେ ପକେଇ ଦେଇଛୁଁ। ଦେଖନ୍, ରେଡ଼ି ହେଇଗଲା ଆମର ଚିଙ୍ଗୁଡ଼ି ଆଳୁ ତରକାରୀ। ଦେଖାମା ନେକ୍ସଟ ଭିଡ଼ିଓ।